ଏ ଜାଗାକେ ମହାତ୍ମା ଗାନ୍ଧୀ 1928 ମସିହାରେ ଆସିଥିଲେ ଆଉ କୁଷ୍ଠରୋଗୀମାନଙ୍କର ସେବା କରିଥିଲେ। ତ ଏତ୍କି ଭିଡ଼ରେ ମୋର୍ ମୁହଁରୁ କିଛି କଥା ହିଁ ନା ବାହାରବାର୍। ହ୍ୟାଲୋ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ହିଁ ଥିବ। ସ୍ୱାଗତ କରୁଛେଁ ଧର୍ମେନ୍ଦ୍ର ପରଧିଆ ବ୍ଲଗ୍ ଚ୍ୟାନେଲ୍କେ। ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ, ହର ହର ଶମ୍ଭୁ। ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବ, ଆର୍ ଯେନ୍ ମାନେ ସବସ୍କ୍ରାଇବ୍ କରିଛ, ଲାଇକ୍, କମେଣ୍ଟ, ସେୟାର ଜରୁର କରବ। ତ ଆଜି ହଉଛେ ଶ୍ରାବଣ ମାସର 4 ନମ୍ବର ସୋମବାର। ତ ଆମେ ଆଜି ଆସିଛୁଁ କଳ୍ପେଶ୍ୱର ମନ୍ଦିର, ଯେନ୍ଟାକି ଆମର ସମ୍ବଲପୁର ଡିଷ୍ଟ୍ରିକ୍ଟ ଗୁଟେ ପୌରାଣିକ ମନ୍ଦିର ଏ। ସମ୍ବଲପୁରନୁ 25 କିଲୋମିଟର ଅଛେ ମନ୍ଦିରଟା। ମେନ୍ ରୋଡ଼ରୁ ପୁରା ଭିତରକେ, ଜଙ୍ଗଲ ଭିତରକେ ପୁରା ଯିବାର ପଡ଼୍ସି। ଦେଖିପାରୁଥ, ମୋର୍ ସବୁଆଡ଼େ ଜଙ୍ଗଲ ହିଁ ଜଙ୍ଗଲ ଅଛେ। ଆଉ ଆମେ ଷ୍ଟାର୍ଟିଂରୁ ଭିଡ଼ିଓ ନାଇଁ ବନେଇ ପାରଲୁ, ଇଥିର୍ ଲାଗି କାରଣ ହେନ୍ତେ ବି ଲେଟ୍ ହେଇଯାଇଥିଲାନ, ହେନ୍ତେ ବି 12:30 ହେଇଗଲାନ। କାରଣ ସକାଲୁ ମୁଇଁ ମୋର୍ ନାନୀ ଘରକୁ ନେଇ ଛାଡ଼ଲି, ଆଉ ଆସ୍ଲା ବେଲେ ରାସ୍ତାରେ ବର୍ଷା ବି ହେଇଗଲା, ତ ଅଟକି ଯାଇଥିଲୁ। ଆଉ ସବୁଦିନ ଲେଖେ ସାଙ୍ଗେ ମୋର୍ ଭାଇ ଅଛେ। ତ ଚାଲୁନ୍, ଆପଣମାନଙ୍କୁ ଦେଖାମି କଳ୍ପେଶ୍ୱର ମନ୍ଦିରର ଦୃଶ୍ୟ। ଆଉ ଇ ମନ୍ଦିରର ଗୁଟେ ଖାସିୟତ ଅଛେ, ଗଲା ବେଲେ ଗୁଟେ ହିଷ୍ଟୋରିକାଲ ଜାଗାଟେ ପଡ଼୍ସି। ମନ୍ଦିରକେ ଯିବାର ଆଗରୁ, 1 କିଲୋମିଟର ଆଗରୁ ଗୁଟେ ହିଷ୍ଟୋରିକାଲ ଜାଗାଟେ ଅଛେ, ଯେନ୍ ଜାଗାକେ ମହାତ୍ମା ଗାନ୍ଧୀ ଆସିଥିଲେ। ଆଉ ସେ ଜାଗାକେ ମହାତ୍ମା ଗାନ୍ଧୀ କାଏଁଥିର୍ ଲାଗି ଆସିଥିଲେ, ସେଟା ବି ତମକୁ ଦେଖେଇକରି କହେମି। ତ ଚାଲୁନ୍, ଆପଣମାନଙ୍କୁ ଦେଖାମି ସେ ଜାଗାଟା। ଚାଲୁନ୍, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ ଇନୁ ଆଉ 2 କିଲୋମିଟର ଅଛେ ଆମର କଳ୍ପେଶ୍ୱର ମନ୍ଦିର। ଦେଖିପାରୁଥିବେ, ଏଟା ଗୋଟେ ପୁଲିଆ ଭିତରେ ଯାଉଛୁ। ତ ଚାଲୁନ୍, ଆପଣମାନଙ୍କୁ ଆଉ ଆଗକେ ଆଗକେ ଦୃଶ୍ୟଟା ମୁଇଁ ଦେଖଉଛେଁ, ସାମ୍ନାକେ ଦେଖୁନ୍। ତ ଆପଣମାନଙ୍କୁ ଯେନ୍ ଜାଗା ଦେଖାମି ବୋଲିଥିଲି, ଦେଖିପାରୁଥିବେ, ସେ ଜାଗାକେ ମୁଇଁ ଆସିକରି ପହଞ୍ଚି ଗଲିନ। ମନ୍ଦିର ରାସ୍ତାରେ ଏଟା ପଡ଼୍ସି। ଦେଖିପାରୁଥିବେ, ହାତୀବାଡ଼ି ଲେଖା ହେଇଛେ। ଏ ଭିତରକେ ଗଲେ ଆମର ହାତୀବାଡ଼ି ଅଛେ, ହାତୀବାଡ଼ି କୁଷ୍ଠରୋଗୀ ପଡ଼ା ଯେନ୍ଟା କହେସନ୍। ତ ଆପଣମାନଙ୍କୁ ଇ ଜାଗାଟା ଏଥିର୍ ଲାଗି ମୁଇଁ ତମକୁ ମାନଙ୍କୁ ଦେଖାବାର୍ ଲାଗି ଚାହୁଁଥିଲି, କାରଣ ଇ ଜାଗାକେ ମହାତ୍ମା ଗାନ୍ଧୀ 1928 ମସିହାରେ ଆସିଥିଲେ ଆଉ କୁଷ୍ଠରୋଗୀମାନଙ୍କର ସେବା କରିଥିଲେ। ଯେନ୍ ଟାଇମ୍ରେ ବହୁତ ପୁରୁଣା ଟାଇମ୍ରେ କୁଷ୍ଠରୋଗୀମାନେ ହଉଥିଲେ, ତ ଏଇ ଜାଗାମାନଙ୍କୁ ଆନିକରି ଛାଡ଼ି ଦଉଥିଲେ ସମସ୍ତଙ୍କୁ। କେହି ଯେତେବେଲେ ସେବା ଶୁଶ୍ରୂଷା ନାଇଁ କରୁଥିଲେ, ଘରର୍ ଲୋକର୍ ଗୁଟେ ଅନ୍ଧବିଶ୍ୱାସ ସେ ଟାଇମ୍ରେ ଥିଲା, ଆଉ ସେ ଟାଇମ୍ରେ ହେନ୍ତା କିଛି ମେଡ଼ିସିନ୍ ବି ନାଇଁ ବାହାରିଥାଇ। ତ ଯେତେବେଲେ କୁଷ୍ଠରୋଗୀ ହଉଥିଲେ ଘରର୍ କୌଣସି ବି ବ୍ୟକ୍ତି, ତ ଇନ ଆନିକରି ଛାଡ଼ି ଦଉଥିଲେ। ଏବେ ତ ମେଡ଼ିସିନ୍ ବାହାରି ପଡ଼ଲାନ, ସମସ୍ତେ ଭଲ୍ ହେଇଯାଉଛନ୍। ଆଉ ଇନ ବହୁତଟେ ରୋଗୀ ଥିଲେ, ବହୁତ ବହୁତ ରୋଗୀମାନେ ଭଲ୍ ହେଇକରି ବି ଗଲେନ। ଦେଖିପାରୁଥିବ ଭାଇମାନେ, କେନ୍ତା ପାଏନ୍ ଅଛେ। ତ ପ୍ଲିଜ୍ ପ୍ରଶାସନ ଟିକେ ଦେଖୁନ୍, ଆଉ ତାର୍ କିଛି ମରାମତି କରବାର୍ ଚେଷ୍ଟା କରୁନ୍। ଗୁଟେ ଯେହେତୁ ଦର୍ଶନସ୍ଥଳୀ ଏ, ଗୁଟେ ପୌରାଣିକ ମନ୍ଦିର ଏ, ତ ତାର୍ କିଛି ମରାମତି କରାଗଲେ ବହୁତ ଭଲ୍ ହେତା। ଆଉ ଟିକେ ଲୋକଙ୍କର ଆକର୍ଷଣ ହେତା, ଆଉ ସମସ୍ତେ ଆସିକରି ଦର୍ଶନ କରି ଯାଇପାରତେ। ଦେଖିପାରୁଥିବେ, ଯେତେବେଲେ ବର୍ଷା ନାଇଁ ହେଲା ତ ବହୁତ ବଢ଼ିଆ, ବର୍ଷା ହେଇଗଲା, କେଚଡ଼ା ପୁରା ହେଇଯାଉଛି ରାସ୍ତାଟା, ଲୋକର୍ ଲାଗି ବହୁତ ଅସୁବିଧା ବି ହେ। କାରଣ ଛୋଟ୍ନୁ ନେଇକରି ପୁରା ବୁଢ଼ା ବୁଢ଼ୀ ସମସ୍ତେ ଆସୁଛନ୍ ଏ ରୋଡ଼ରେ, ତ କେତେବେଲେ ସ୍ଲିପ୍ ହେଇକରି ପଡ଼ିକରି ଖେଣିଆ ଖାବରା ବି ହେଇପାରନ୍। ବନ୍ଦ କରିଦେ। ଜାନିପାରୁଥିବ ଇନୁ କେନ୍ତା ଭିଡ଼୍ ହେଇଥିବେ, ପୁରା ଗଜବ ଭିଡ଼୍ ହେଇଥିବେ। ଏତେ ଦୂର ତାର୍ମାନେ ଭାବି ପାରୁନ୍, 1 କିଲୋମିଟର ଆଗରୁ ତାର୍ମାନେ ସବୁ ଗାଡ଼ି ମାନେ ପାର୍କିଂରେ ଅଛେ। କାରଣ ବଡ଼ ବଡ଼ ଗାଡ଼ି ମାନେ ଭିତରକେ ଯିବା, ଯାଇକରି ଆସବାର୍ ବହୁତ ମୁସ୍କିଲ ହେ, ତ ହେଥିର୍ ଲାଗି ବୋଲି ଇନୁ ହିଁ ପାର୍କିଂରେ ରଖି ଦଉଛନ୍। ବର୍ଷା ହେଇଗଲା ଆଉ ପୁରା ବେହାଲ। ହାଁ, ଦେଖିପାରୁଥିବ ଭାଇମାନେ, କେତେ ଭିଡ଼୍ ଅଛି ଯେ, ଏତେ ବେଲୁ ହିଁ ଗାଡ଼ି ମାନେ ପାର୍କିଂରେ ରଖା ହେଇଛେ। ମାନେ ଭାବି ପାରୁଥିବ କେତେ ଭିଡ଼୍ ଅଛି ଯେ। ଇନୁ ତାର୍ମାନେ ମ୍ୟାଜିକ୍ ମାନେ ଲାଗିଛେ, ବାଇକ୍ ଧରି ବି ଯାଉଛୁଁ। ଆଗଆଡ଼େ ପାର୍କିଂ ଲାଗି ଜାଗା ଅଛି କି ନାଇଁ କିଏ ଜାନେ। ତ ଯାଉଁ, ଆପଣମାନଙ୍କୁ ଦେଖାଉଛେଁ। ତ ଦେଖିପାରୁଥିବେ କେତେ ମନ୍ଦିରରୁ ଆସୁଛନ୍, କେତେ ମନ୍ଦିରକେ ଯାଉଛନ୍। ଦେଖିପାରୁଥିବେ ଗାଡ଼ି କେତେ ଜାମ୍ ହେଇଗଲାନ। ତ ଇନୁ ଜାନିପାରୁଥିବ କେତେ ଭିଡ଼ ଯେ। ଦେଖିପାରୁଥିବ ଭାଇମାନେ, ବାଇକ୍ର ପାର୍କିଂ କେତେ ଅଛି ଯେ। ତ ଇନୁ ଜାନିପାରୁଥିବ କେତେ ଭିଡ଼ ଥିବେ ଯେ। ଦେଖିପାରୁଥିବ, ପଛ୍ ସାଇଡ଼୍ରେ ବି ଯେତେ ପାର୍କିଂ ଅଛି, ବ୍ୟାକ୍ ସାଇଡ଼୍ରେ ବି ପୁରା ପାର୍କିଂ ଅଛି। ଆଉ ଏଇ ମନ୍ଦିରଟା ଆମ ମାନେଶ୍ୱର ରୋଡ଼ରେ ଅଛେ ଏଇ ମନ୍ଦିରଟା। ତ ପୁରା ଜଙ୍ଗଲ ଭିତରେ ଅଛେ। ମେନ୍ ରୋଡ଼ରୁ 5 କିଲୋମିଟର ଭିତରକେ ପୁରା ଢୁକବାର୍ ପଡୁଛେ। ଦେଖିପାରୁଥିବ, ସବୁଆଡ଼େ ପୁରା ଜଙ୍ଗଲ ହିଁ ଜଙ୍ଗଲ ଅଛେ। ଦେଖିପାରୁଥିବ, ମୁଁ ଦୃଶ୍ୟ ଦେଖେଇ ଦଉଛେ। ତ ଦେଖିପାରୁଥିବ ଭାଇମାନେ, କେତେ ଭିଡ଼ ଅଛନ୍ ଯେ କଳ୍ପେଶ୍ୱର ମନ୍ଦିରରେ। ଇଆଡ଼େ ଖାଇବାର୍କେ ପ୍ରସାଦ ଦିଆ ହଉଛେ, ଭୋଗ। ଦେଖିପାରୁଥିବ, ଇଆଡ଼େ ଭୋଗ ଦିଆ ହଉଛେ ଖାଇବାର୍ ଲାଗି। ତ ଦେଖିପାରୁଥିବ, କଳ୍ପେଶ୍ୱର ମନ୍ଦିର କେତେ ଭିଡ଼ ହେଇଛେ। ଚାଲ, ତୁମକୁ ଦେଖଉଛେଁ ପୁରା ଭିତରର ପୁରା ଦୃଶ୍ୟ। ତ ଆମେ ଯେନ୍ତା ଆସିଲୁ, ବର୍ଷା ହେଇଗଲା। ତ ଦେଖିପାରୁଥିବ, ସେ ସାଇଡ଼୍ରେ ବି ଖାଇବାର ସୁବିଧା କରାହେଇଛେ, ସେ ସାଇଡ଼୍ରେ ବି ଖାଉଛନ୍। ସବୁଆଡ଼େ ଖାଇବାର ବନ୍ଦୋବସ୍ତ ଭଲ୍ କରାହେଇଛେ। ତ ଏତ୍କି ଭିଡ଼ରେ ମୋର୍ ମୁହଁରୁ କିଛି କଥା ହିଁ ନାଇଁ ବାହାରବାର୍। ଦେଖିପାରୁଥିବ, ଖାଇବାର ସୁବିଧା ବହୁତ ବଢ଼ିଆ କରାହେଇଛେ। ଇ ସାଇଡ଼୍ରେ ବି ଖାଇବାର୍କେ ଦଉଛନ୍, ସେ ସାଇଡ଼୍ରେ ବି ଖାଇବାର୍କେ ଦଉଛନ୍, ସବୁଆଡ଼େ ଖାଇବାର୍କେ ଦଉଛନ୍। ତ ଏବେ ଆମେ ମନ୍ଦିରକେ ଏଣ୍ଟ୍ରି କରୁଛୁ। 8144 90499। ପହଞ୍ଚି ଗଲୁନ ମନ୍ଦିର ଏଣ୍ଟ୍ରି ଗେଟ୍ ନିକେ। ଚାଲ, ମନ୍ଦିର ଭିତରେ ଦେଖଉଛେ, ମନ୍ଦିର ଦୃଶ୍ୟ କେନ୍ତା ଅଛି ଦେଖିପାରୁଥିବ। ଆମେ ପୂଜା ସମୟ ନାଇଁ ଘିନିକରି ଆମେ ପଲେଇ ଯାଉଥିଲୁ, କାରଣ ଭୁଲି ଯାଇଥିଲୁ। ଏତେ ଭିଡ଼ରେ କିଛି କଥା ହିଁ ନାଇଁ ବାହାରୁଥେ ମୋର୍ ମୁହଁରୁ। ତ ଯାଉ, ପୂଜା ସାମାନ ଘିନିକରି ମନ୍ଦିରକେ ଢୁକମା। ଚାଲ, ତୁମକୁ ଦେଖଉଛେ ମୁଇଁ। ତୁମର କଣ୍ଠ ହେଇଛି ଆଉ ଆମେ ସବୁ ତୁମର ଚେଲା। କେତେ ଏଟା? ଦିଅ। ତ ଦେଖିପାରୁଥିବ ଭାଇମାନେ, 40 ଟଙ୍କାର ନଡ଼ିଆ ଗୁଟେ, ଧୂପକାଠି, ସିନ୍ଦୁର ଆଉ ବେଲପତର। ତ ଭାଇମାନେ ଜାନୁଥିବ, କାରଣ ମନ୍ଦିରକେ ଆଇଲେ ରେଟ୍ ଅଲଗା ହିଁ ହେଇଯାଏସି। ତ ଯେ ବି ଆସବ, ଘରୁ ହିଁ ସବୁ ଧରିକି ଆସବ ଭାଇ। ତ ଦେଖିପାରୁଥିବ, ଆମେ ମନ୍ଦିର ଭିତରକେ ପ୍ରବେଶ କଲୁନ। ମନ୍ଦିର ଦୃଶ୍ୟଟା କିଛି ଇ ପ୍ରକାର ଦିଶୁଛେ। ମନ୍ଦିର ବି ଦେଖିପାରୁଥିବ। ଆପଣମାନଙ୍କୁ ଟିକେ ଅଜୀବ ଲାଗୁଥିବା ଯେ କଳ୍ପେଶ୍ୱର ବାବାଙ୍କର ନାଁଟା ଏତେ ବଡ଼, କିନ୍ତୁ ମନ୍ଦିର କେନ୍ତା ନାଇଁନ। ତ ଇନୁ ଗୁଟେ ବଡ଼ ରହସ୍ୟ ଆଏ ଯେ ଆପଣମାନଙ୍କୁ ମୁଇଁ କହିଦଉଛେଁ। ଇନୁ ତାର୍ମାନେ ଯେନ୍ ତାର୍ମାନେ ପୂଜାରୀ ଥିଲେ, ତାର୍ମାନେ ପୂର୍ବରୁ ଯେ ପୂଜା କରି ଆସୁଥିଲେ, ତାହାଙ୍କୁ ଗୁଟେ ଯେତେବେଳେ ମନ୍ଦିର ନାଇଁ ହେଇଥିନ, ସେ ଟାଇମ୍ରେ ପୂଜା ଯେନ୍ ଟାଇମ୍ରେ କରୁଥିଲେ ଗୁଟେ ପୂଜାରୀଟେ, ତାଙ୍କୁ ସ୍ୱପ୍ନ ହେଲା ଯେ ମୋର୍ ମନ୍ଦିର ନାଇଁ ବନାବ, ମୋର୍ ମନ୍ଦିର ନାଇଁ ବନାବ, ଏନ୍ତା ଖୁଲା ରଖିଦେବ ବୋଲି ଯେତେ ସ୍ୱପ୍ନ ହେଇଥିଲା ବୋଲିକରି ମନ୍ଦିର ଆଜି ତକ୍ ନାଇଁ ବନି, ଆର୍ ଆଗକେ ନାଇଁ ବି ବନି। ସେଥିର୍ଲାଗି ଉପରେ ଖାଲି ଛତ୍ ଲେଖେ ଜଷ୍ଟ କରା ହେଇକରି ଡିଜାଇନ୍ କରା ହେଇଛେ, କିନ୍ତୁ ଭାଉଁରୀ ଚାରିଆଡ଼େ ତାର୍ମାନେ ମେଲା ଅଛେ, ଖୁଲା ଅଛେ। ଆଉ ଇନୁ ଆଉ ଗୁଟେ ବଡ଼ ରହସ୍ୟ ଆଏ ଯେ ଯେନ୍ ଶିବ ବାବାଙ୍କର ସାମ୍ନାରେ ଯେନ୍ କୁଣ୍ଡଟା ଅଛେ, ଯେନ୍ କୁଣ୍ଡରେ ଯେନ୍ ପାନି ଅଛେ, ସେଟା କହେସନ୍ କି ଯେତେବେଳେ ଢୋଲ୍ ନିଶାନ ବାଜସି, ଢୋଲ୍ ନିଶାନ ବାଜିଲେ ତାର୍ ତାର୍ ଉପରକେ ଉଠ୍ସି, ଆଉ ତାର୍ ତାର୍ ପାନି ଉପରକେ ଉଠ୍ସି, ଡେକ୍ସି ବୋଲିକି କହେସନ୍। ଏଇଟା ହଉଛେ ଇନୁ ରହସ୍ୟ। ତ ଦେଖିପାରୁଥିବ, ଫେର୍ ବି ବୋଲେ ଭିଡ଼ଟା କମବାର୍ ନାଇଁ, ଭିଡ଼ ପୁରା ବହୁତ ଭିଡ଼ ହଉଛନ୍ ନ। ତ ଇନୁ ଗୁଟେ ଭଲ୍ ଜିନିଷ୍ ମତେ ଇଟା ଲାଗଲା ଯେ ଯେତେ ବି ଭିଡ଼ ହେଲେ ବି ପୂଜା କରବାର୍ ଲାଗି ତାମାନେ ସବୁଆଡ଼େ ପୂଜାରୀ ଅଛନ୍, ସବୁଆଡ଼େ ପୂଜା କରବାର୍ ସୁବିଧା ଅଛେ। ସବେ ସବୁଆଡ଼େ ପୂଜା କରିପାରବ, ଲାଇନ୍ ନାଇଁ ଲାଗଲେ ବି ତାମାନେ ସାଙ୍ଗେ ସାଙ୍ଗେ ଆସିକି ତମେ ପୂଜା କରିକି ଯାଇପାରବ ବୋଲେ ବି ଯାଇପାରବ। ଦେଖିପାରୁଥିବ, ପୁରା ରାଉଣ୍ଡ ହେଇକରି ଅଛନ୍, ତ ଭାଉଁରେ ସବୁଆଡ଼େ ତାମାନେ ପୂଜା କରି ପାରବେ। ତ ଚାଲୁନ୍, ପୂଜା କରି ସାରଲା ଯୋଉ ବାହାରକେ ଯିମା ଯୋଉ। ପ୍ରସାଦ ଖାଇବାର୍ ଲାଗି ଯାଉଛୁ, ଦେଖିପାରୁଥିବ। ଭାଇ ପଲେଇଗଲାନ ପ୍ରସାଦ ଖାଇବାର୍ କେ। ବୋଲେ ଗୁଟେ ଜାଗା। ଭାଇମାନେ, ପ୍ରସାଦ ଟିକେ ଖାଇ ସାରଲୁ କି ସୋସ୍ କଲା ବେଲେ ପାଏନ୍ ତ ନାଇଁ ମିଲଲା, ଆଇସ୍କ୍ରିମ୍ ହେଲେ ଖାଇଦେସୁଁ ବୋଇଲୁ, ସୋସ୍ଟା ମେଟାବାର୍ ଲାଗି। ତ ଚାଲୁନ୍, ଏତ୍କି ଆମର ବ୍ଲଗ୍ ଖତମ୍ କର୍ମା।